ହାଇ, ମୋର୍ ଜୁହାର ସମସ୍ତଙ୍କୁ। ଚାଲୁନ୍ ବନାମା ଆଜି ଲୋବିଆର ରେସିପି, ଯେନ୍ଟା ହଉଛେ ଆମର୍ ଝୁନଗା ମଞ୍ଜିର ରେସିପି। ଇଥିର୍ ଲାଗି ମୁଇଁ ଇଟାକେ 6-7 ଘଣ୍ଟା ବାଗି ବତରେଇ ଦେଇଥିଲି ରାତିରେ ଝୁନଗାର ଯେନ୍ ମଞ୍ଜିକେ। ଇଟା ଦେଖୁନ୍, ଟିକେ ଟିକେ ଫୁଲି ଗଲାନ। ଇତାର୍ ପରେ ମୁଇଁ ପ୍ରେସର କୁକରରେ ହଲ୍ଦି ଟିକେ, ନୁନ୍ ଟିକେ ଦେଇକରି, ପାଏନ୍ ଟିକେ ଦେଇକରି ଇଟାକେ ସିଝାବାର୍ ଲାଗି ରଖିଦେଇଛେଁ। ମୁଇଁ ଇନ ଯେହେତୁ ବାହାରେ ରହୁଛେଁ, ତ ହାର୍ଡ ୱାଟର ଲାଗି ବୋଲି ଇନ ଚାର୍ ପାଞ୍ଚଟା ସିଟି ଦେଇଛେଁ। ଆପଣମାନେ ଓଡ଼ିଶାରେ ଦେଖୁଛନ୍ ବେଲେ ଇଟା ଦୁଇଟା ସିଟିରେ ବି ହେଇଯାଏସି। ଇନ ମୁଇଁ ପିଆଜକେ ପେଷ୍ଟ କରିକରି ଆଉ ଦୁଇଟା ଟମାଟରକେ ପେଷ୍ଟ କରିକି ନେଇଯାଇଛେଁ। ଆଜିର ଯେନ୍ ରେସିପି ଅଛେ, ଆମେ ଇଟା ସୁରଷୋ ତେଲରେ ବନଉଛୁଁ, ଯେନ୍ଥିର୍ ଆମେ ସୁରଷୋ ତେଲ ଟିକେ ପକେଇଦେଲି। ତାର୍ ପରେ ଇନ ଜିରା, ସୁରଷୋ ଆଉ ଦାଲଚିନି ଗୁଟେ ଛୋଟେ, ଆଉ ତେଜପତର ଆଉ ଲାଲ ମିର୍ଚାକେ ପକେଇ ଦେଇକରି ମିନିଟେ ବାଗି ଭାଜିଦେଲି। ଇଟା ମିନିଟେ ବାଗି ଭାଜି ହେଇଗଲା ପରେ ଏଥିରେ ଯେନ୍ ମୁଇଁ ପେଷ୍ଟ କରିକି ରଖିଥିଲି ମୋର୍ ପିଆଜକେ, ହେଟା ପକେଇଦେଲି। ଇଟା ପକାଲା ବେଲକେ ଟିକେ ଲୋ ଫ୍ଲେମ୍ ରଖିଥିଲି, ନାଇଁ ତ ଇଟା ଦେଖୁନ୍ କେନ୍ତା ଛିଚରୁଛେ। ଯେହେତୁ ଇଟା ପେଷ୍ଟ ଏ, ତ ସଡନ୍ ପାଏନ୍ଟା ଯେତେବେଲେ ତେଲରେ ପଡ଼ବା ବେଲେ ଛିଚରି ଯିବା, ତ ହେଥିଲାଗି କମ୍ ଫ୍ଲେମ୍ ରଖବାଟା ଜରୁରୀ ଏ। ଇନ ଟିକେ ସେ ପିଆଜ ଭାଜି ହେଇଗଲା ପରେ ମୁଇଁ ଇନ ଅଦରକ ଲେସୁନ୍ ପେଷ୍ଟ ଟିକେ, ହଲ୍ଦି ଟିକେ, ଆଉ ମିର୍ଚା ଗୁଣ୍ଡ ଟିକେ ବାଗି, ଧନିଆ ଗୁଣ୍ଡ ଟିକେ ବାଗି, ଆଉ ନୁନ୍ ସ୍ୱାଦ ଅନୁସାର ମିଶେଇକିରି ଇଟା ନେଇଯାଇଛେଁ। ତାର୍ ପରେ ମୁଇଁ ସେ ତାର୍ ଉପରେ ଯେନ୍ ଆମର୍ ଟମାଟରକେ ପେଷ୍ଟ କରିକି ରଖିଥିଲି, ହେଟାକେ ପକେଇଦେଲି। ଏଟାକେ ଏଛେନ୍ ଭଲସେ ମିକ୍ସ କରିଦେଲା ପରେ ଏଟା ମୁଇଁ 5 ମିନିଟ୍ ଲାଗି ଡାବି ଦେଇଥିଲି, ଯେନ୍ତା କି ମସଲାଟା ଆମର୍ ଭଲସେ ମିଶିଯିବା। ଇନ ମସଲାଟା ମିଶିଗଲା ପରେ ଦେଖୁନ୍, ଇଆଡ଼େ ମୋର୍ ଏଟା ସିଝିଗଲାନ ଝୁନଗା ମଞ୍ଜି, ତାହାକେ ମୁଇଁ ଏଥିରେ ପକେଇଦେଲି। ଏଟା ପକେଇ ଦେଇକିରି ମୁଇଁ ଏଛେନ୍ ଏଥିରେ ମିକ୍ସ କରିଦେଲି ଯେନ୍ ମସଲାରେ ଆମର୍। ତାର୍ ପରେ ତାହାକେ 5 ମିନିଟ୍ ବାଗି କଷିଦେଲି। ତାର୍ ପରେ ଯେନ୍ ସିଝେଇକିରି ରଖିଥିଲା ଆମେ ଏଟାକେ ବେଲେ ଯେନ୍ ତାର୍ ପାଏନ୍ ଥିଲା, ସେ ପାଏନ୍କେ ନାଇଁ ପକେଇକିରି ମୁଇଁ ଏଥିରେ ହିଁ ଦେଇ ଦେଇଛେଁ। ତାର୍ ପାଏନ୍ଟା ଏଥିରେ ପକେଇଦେଲେ ଚନା ପାଏନ୍ଟା ବହୁତ ଟେଷ୍ଟ ଲାଗ୍ସି, ତ ହେଥିଲାଗି ପକେଇଦେଲି। ଆଉ ଏଇଟା ଭଲ୍ କରି ଏଟାକେ 5-10 ମିନିଟ୍ ଲାଗି ସିଝେଇଦେଲି। ତାର୍ ପରେ ମୁଇଁ ଇନ ଉପରୁ ଟିକେ ବି କସୁରୀ ମେଥି ପକେଇଦେଲି। ରେଡ଼ି ହେଇଗଲାନ ମୋର୍ ଲୋବିଆ। ଏଇଟା ଦେଖୁନ୍, ବହୁତ ଟେଷ୍ଟି ହେଇଥିଲା। ଆପଣମାନେ ବି ଥରେ ଏଇଟା ନିଶ୍ଚୟ ଟ୍ରାଏ କରବେ। ଆଉ ମୋର୍ ଇ ରେସିପିଟା ଆପଣମାନଙ୍କୁ ଯଦି ଭଲ୍ ଲାଗିଛେ ତ ଲାଇକ୍ ଆଉ ସବସ୍କ୍ରାଇବ୍ ଗୁଟେ କରିଦେବେ।